ପୁରା 2 କିଲୋ ଏନ୍ତା ହେଇଯିବା। ତ ଦେଖୁନ୍ ଫ୍ରେଣ୍ଡସ୍, କେନ୍ତା ଲାଗୁଛେ। 50 ଧରୁଛେ, 50। ଥଣ୍ଡା ଛାଡ଼ବାର୍ ମେଡିସିନ୍ ଇଟା ଫ୍ରେଣ୍ଡସ୍। କୋକୋ ହେଟା? ହଁ। କୋକୋ ଭାଲି? ଗୁଡ୍ ମର୍ଣ୍ଣିଂ, ଜୁହାର, କେନ୍ତା ଅଛନ୍ ଆପଣମାନେ? ଆଶା ଯେ ଫ୍ରେଣ୍ଡ ଆପଣମାନେ ଭଲସେ ଥିବେ। ମୁଇଁ ବି ବହୁତ ଭଲସେ ଅଛେଁ। ତ ଆଜିର ବହୁତ ପୁରା ସକାଲୁ ସକାଲୁ ଭିଡ଼ିଓଟା ଷ୍ଟାର୍ଟ କରିଦେନି ନ। ଆଉ ଦେଖିପାରୁଥିବେ, ମୋର୍ ମୁହଁରୁ ବି ଜଣା ପଡୁଥିବା। ତ ଏଇଟା କିନି ସେ ଦାଦା ଘରେ ଗୁଟେ ଆଣିଦେଲେ, ଆମର ଖଲିଆପାଲିର ଦାଦା ଘରେ ଗୁଟେ ଆଣି ଦେଇଛନ୍ ମାଛ। ତ ଏଇଟା କିନି ମାଛ ଧୁଇବେ ଆଜ୍ଞା ଏବେ ଆଉ। ତ ବହୁତ ବଡ଼ ମାଛଟେ ଆଣି ଦେଇଛନ୍ ଆର୍ ବହୁତ ତାଜା ମାଛଟେ ଫ୍ରେଣ୍ଡ। ଆଉ ଏବେ ଏବେ ତାର୍ ମାନେ ବନ୍ଧରୁ ଧରଲା ମାଛ ଏଇଟା ଆଣିଦେଲେ। ତ ଆଜି ଭିଡ଼ିଓ କଣ୍ଟିନ୍ୟୁ କରୁଥିବେ ଆଉ। ତ ଏଇଟା କିନି ମା ହର୍ ପାଏନ୍ ଶାଲ୍କେ ଆନିକରି ଧୁଇବାକେ ପଡ଼ଲା ଆମକେ। ଆର୍ ଆମର୍ ପାଏନ୍ ଶାଲ୍ର ତ ଜାନିଛନ୍, ସେନ ଗଛ୍ ଗୁଛା ଜଗା ହେଇଛେ ବେଲେ କିନି ସେଠାନେ ଆନି ଏଇଟା ହେବାର୍ ନ, ନାଇଁ ଧୁଇବାର୍ ନ କିଛୁ। ତ ଏଇ ମାଛଟା ଫ୍ରେଣ୍ଡ ଜିଇଁଛନ୍ ତାହେଲେ, ଦେଖିପାରୁଥିବେ ପୁରା କେନ୍ତା ଜିଇଁଛେ, ତାର୍ ପାଏନ୍କେ ଫିର୍ ଟିକେ ହଲଉଛେ ତାଲି। ଆଉ କିନି ଏଇଟା ଦେଖୁନ୍, ପାଏନ୍ ଭିତରୁ ବାହାରଲାଟା କେନ୍ତା ହେବା କହ? ସେ ବିଚରାରୁ ରହି ପାରବା କେଁ? ପାଏନ୍ ବାହାରେ ରହି ତ ନାଇଁ ପାରେ ନା। ତ ଏଇଟା କିନି ଦେଖୁନ୍, ଆଜ୍ଞା କିନି ସଫା କରି ଧୁଇ ଦେଲେ ନ, ଯେନ୍ଟା କି ଚକୁରେ କିନି ଧରି କରି କିନି ତାର୍ ମାନେ ଖୁରି ଦେଲେ, ସେ ଯେନ୍ ଉପରର୍ କାତି ମାନକେ ଭଲ୍ କରି ପୁରା ଖୁରି ଦେଇଛନ୍। ଆର୍ କିନି ବହୁତ୍ ପୁରା କିନି ଟାଇଟ୍ ଥିଲା ତାର୍ କାତିଟା, ଯେହେତୁ ତାଜା ମାଛ୍ କିନି ଫ୍ରେଣ୍ଡ। ତ ଏଇଟା ଦେଖୁନ୍, କାଟି କୁଟା କରିକିନି ତାର୍ ମାନେ ଧୁଇ ଦେଇ ସାରିଲିନ। ପୁରା 2 କିଲୋ ଭିତରେ ଅଛେ ପୁରା ତାର୍ ମାଂସଟା ଯେନ୍ ହେଇଛେ ନି କେଁ, ତାର୍ ପିସ୍ ମାନେ ହେଇଛେ, ବହୁତ ହି ସୁନ୍ଦର ହେଇଛେ। ଆର୍ କିନି ବେଶୀ ବଡ଼ ବଡ଼ ନି କର ବୋଲିକରି କହିନି ତାହାକୁ। ଆଉ ବହୁତ ବଡ଼ ମାଛ୍ ଦେଖିବେ, ଯଦି ବଡ଼ କରବେ ବେଲେ କିନି ଭଲ୍ ନାଇଁ ଲାଗେ, ମତେ ତ ଭଲ୍ ନାଇଁ ଲାଗେ ବେଶୀ ବଡ଼ ବଡ଼ କରିଥିଲେ। ତ ଟିକେ ଠିକ୍ ସାଇଜରେ ଥିଲେ ଭଲ୍ ଲାଗ୍ସି। ତ ଦେଖିପାରୁଥିବେ, ଛୋଟ ପୁରା ବାଲ୍ଟିରେ କିନି ଆମର୍ ଅଧା ବାଲ୍ଟି ପୁରା ହେଇଛେ। ଆଉ ପୁରା ବହୁତ ସୁନ୍ଦର ହିସାବେ ଆଜ୍ଞା ଧୁଇସନ୍ ମାଛ, ମତେ ତ ଧୁଇ ନାଇଁ ଆସି ଫ୍ରେଣ୍ଡ। ଆଉ ମୁଇଁ କେବେ ନାଇଁ ବି ଧୁଇବାର୍ ତାଲି, ଆଉ ଛୋଟ୍ ମାଛ ଖାଲି ଧୁଇଛେଁ, ଯେନ୍ଟା ଚୁନା ମାଛ ମାନେ, ହେଟା ମାନେ ଖାଲି ଜଷ୍ଟଲି ତାର୍ ମାନେ ଟିକେ ସଫା କରବାକେ ପଡ଼୍ସି କିନି। ଆର୍ ଇଟା ତ ପୁରା ବହୁତ୍ ଟିକେ କାଟବାକେ ପଡ଼ବା, କାଟି କରି ତାର୍ ମାନେ ସେ ଯେନ୍ ତାର୍ କାତି କୁତାକେ ଛଡ଼େଇ କରି ବହୁତ୍ ଟା ମେହନତ୍ କରବାକେ ପଡ଼୍ସି କିନି। ତ ଏଇଟା କିନି ଏନ୍ତା କରି ଧୁଇଦେଲେ, ଆର୍ କିନି ଏଥିରେ ଯିମା ଘରକେ ଆଉ। ଏଇଟା ଧୁଇ ସାରିଲେ ନ ଏବେ ଦେଖୁନ୍, ଆଉ ଏଇଟାକେ କିନି ରାନ୍ଧା ରୁନ୍ଧି କର୍ମା। ତ ପହଲା ମୁଇଁ ଗାଧି ଗୁଧା ଗୋଟେ ଆଏସି ଫ୍ରେଣ୍ଡ, ଆଉ ଏଇଟା କିନି ହଲ୍ଦି ଟିକେ ଏଥିରେ କିନି ମିକ୍ସ କରିଦେଇଥିମି ବେଲେ ଭଲ୍ ହେଇଥିବା। ଦେଖୁନ୍ ଫ୍ରେଣ୍ଡ, ଏବେ କିନି ମୁଇଁ ଗାଧି ଗୁଧା ସାରିଲିନ ଫ୍ରେଣ୍ଡ, ଆଉ କିନି ଏବେ ରନ୍ଧା ବଢ଼ାଟା ଷ୍ଟାର୍ଟ କରମି। ଆଉ କିନି ଦେଖୁନ୍, ଅଧା ରନ୍ଧା ତ ରାନ୍ଧି ଦେଇ ସାରିଲିନ। ତ ମୁଇଁ ଆପଣମାନକେ ପହଲା କିନି ପଛେ ଏକା ଦେଖେଇଦେମି କାଣା କାଣା ରନ୍ଧା ସରିଛି ବୋଲିକରି। ଆରୁ ଏବେ ରନ୍ଧାଟା ଷ୍ଟାର୍ଟ କରିଦେମା ନ, ଆଉ ଯିବାର ଅଛି ଟିକେ ମାର୍କେଟ, ଟିକେ ଯିବାର ଅଛି, ତ ମାର୍କେଟ ବି ଯିମା। ତ ଭିଡ଼ିଓ କଣ୍ଟିନ୍ୟୁ କରିଥିବେ, ଆମର୍ ଗାଁର ମାର୍କେଟ ଦେଖିବେ ଆଉ। ତ ଚାଲନ୍ ଫିର୍ କଥା ଲାଗି ଲାଗି ରନ୍ଧା ବଢ଼ା କରିଦେମା ଆଉ। ତ ଏଟା ହଲ୍ଦିକେ ଦେଇ ଦେଇଥିନି, ମିକ୍ସ କରିଦେଇଥିନି ଯେତେବେଲେ ଗାଧି ଯିବାର ଆଗରୁ ଫ୍ରେଣ୍ଡସ୍। ତ ଆମେ ଆପଣମାନକେ ଦେଖେଇନ, ଆଉ ସେଟା କିନି ନେଇ ବି ଶୁଖେଇ ଏଥର, ଆଉ କିନି ହେନ୍ତା କର ଅଛେ। ତ କାଣା ଶୁଖାବ, ବାଦଲିଆ ଟିକେ ପାଗ୍ କରିଛେ କିନି ବେଲେ ହେଥିର୍ ଲାଗି କିନି ନେଇ ଶୁଖାବାର୍ ମୁଇଁ। ଏଟାକେ କିନି ତେଲେ ଫ୍ରାଏ ଫ୍ରା କରି କରି, ରନ୍ଧା ବଢ଼ା କରି କରି ଯେନ୍ଟା କି ମୋର୍ କାମ୍ ସରେଇ କରି ଯିବାର ଅଛି ମାର୍କେଟ ଟିକେ। ଆଉ ନାନୀ ଘରେ ତ ମାର୍କେଟ ପଲାଲିନ, ଆର୍ ମତେ କିନି ସତ୍ କହେମି ବେଲେ ମୋର୍ ମା ଲାଗି ଚପଲଟେ ଆନବାର୍ ଅଛି କିନି, ବେଲେ ହେଥିର୍ ଲାଗି କିନି ଟିକେ ପଛେ ଏକା ଯିମି ବୋଲିକରି ଭାବୁଛେଁ, ଯେନ୍ଟା କି ଆମର୍ ମାଛ ମୁଛିକେ ସବୁ ଫ୍ରାଏ କରିଦେଇ ସାରମି। ଆଉ ଏଇଟା ଦେଖ, ନି ରହିନ, ହେନ୍ତା ଯଦି ରହେବା ବେଲେ କିନି ପୁରା ସେଣ୍ଟ ହେଇଯାଏସି କିନି, ବେଲେ ଜଲ୍ଦି କରି ତାହାକେ ଫ୍ରାଏ କରବାକେ ପଡ଼ବା। ଅଲରେଡ଼ି ତ ଟିକେ ଲେଟ୍ ହେଇଗଲାନ ଗଧା ଗୁଧି କରନି ବେଲେ, ଆଉ ଯଦି ଆଉ ଟିକେ ଲେଟ୍ ହେଇଯିବା ବେଲେ କିନି ସେଣ୍ଟ ହେଇଯାଏସି କିନି, ସେଥିର୍ ଲାଗି। ତ ଏଇଟା କିନି ଗୁଟେ ସାଇଡ଼୍ ଏଇଟା ବାଇଗନ୍ ଆରୁ ପାତଲଘଣ୍ଟା ବସେଇଥିଲି, ତ ସେଥିର୍ ଲାଗି କିନି ଏଇଟା କିନି ପରଝି ଦେନି, ସେ ଦାଲ୍ ପରଝିଲା ଏନ୍ତା ପରଝି ଦେନି ଫ୍ରେଣ୍ଡସ୍। ତ ଏଇଟା କିନି ଦେଖୁନ୍, ଏଇଟା କଢ଼େଇ ବସେଇଦେଲିନ, ଆର୍ କିନି ମତେ କିନି ସେ ଜାଲି ଟାଇପ୍ର ନାଇଁ କେଁ, ଆମର୍ ଯେନ୍ ଛାନସନ୍, ହେତି କିନି ମତେ କମ୍ଫର୍ଟେବୁଲ୍ ନି ଲାଗେ, ଯେନ୍ଟା କି ଆମର୍ ପିଠା ପାତିଆ ନି କହେସନ୍ କେଁ, ସେଥିରେ ମତେ କମ୍ଫର୍ଟେବୁଲ୍ ଲାଗ୍ସି। ତ ମୁଇଁ ସବୁ ଭଜା ଭୁଜି ବି କିନି ଏଥି ଏକା କରସି ଫ୍ରେଣ୍ଡସ୍। ଆରୁ ଏଇଟା କିନି ଦେଖୁନ୍, ହଟକେସ୍ ଆନିନ, ଯେନ୍ଟା କି ଫ୍ରାଏ କରି କରି ଅଧା ରଖି ଦେଇଥିମା, ଯେନ୍ଟା ରାତିରେ ରାନ୍ଧମି ବୋଲିକରି। ଏତ୍କି ଟି ମାଛ ରାନ୍ଧବ ବେଲେ କହ, ବେଶୀ ମାଛ ଖାଇ ନି ହୁଏ ଦେଖିବେ। ଯଦି ପିସେ କି ଦୁଇ ପିସ୍ ଖାଇବେ ବେଲେ ଭଲ୍ ଲାଗ୍ବା, ଆର୍ ଜହ ଖାଇଦେଲେ କିନି ଭଲ୍ ନାଇଁ ଲାଗେ। ତ ସେଥିର୍ ଲାଗି କିନି ଗରମ୍ ଗରମ୍ ରାତିରେ ବି ଟିକେ ଖାଇ ହେବା ବୋଲିକରି କିନି ମୁଇଁ ଅଧା ହେଥିରେ ରଖିଦେମି। ବେଲେ 1 କିଲୋ ଏନ୍ତା ରାନ୍ଧମି, ଆର୍ ବାକି ଯାହା ରହେବା କିନି ସେଟା ତାର୍ ମାନେ ରଖିଦେମା ଆଉ। ତ ଏଇଟା ଦେଖୁନ୍, ଏନ୍ତା କରି ମୋର୍ ତାର୍ ମାନେ ଫ୍ରାଏଟା କରିଦେମି ଆଉ। ବହୁତ ହି ଟେଷ୍ଟ ଲାଗ୍ସି ମତେ ମାଛ ଫ୍ରେଣ୍ଡସ୍, ହେଲେ କିନି ସବୁବେଲେ ଆମକେ ଖାଇବାର୍ ଲାଗି ଟିକେ ତାର୍ ମାନେ ଭଲ୍ ନାଇଁ ଲାଗେ। ଭଲ୍ ନାଇଁ ଲାଗେ ବେଲେ ଦେଖୁନ୍, ଇ ମାନେ କିନି ଛୋଟ୍ ମାନେ ଛୁଆମାନେ ଖାନ୍ ନାଇଁ, ମେନଲି ତାର୍ ନାନା ବି ନି ଖାନ୍, ଆର୍ କିନି ରିହାନ ବି ପସନ୍ଦ ନି କରେ। ତ ସେଥିର୍ ଲାଗି ମାଛ ଟିକେ କମ୍ ଆନସୁଁ, ଆର୍ ଚିକେନ୍ ଆଉ ଅଣ୍ଡା ବେଲେ ଟିକେ ହେନ୍ତା ଜାଦା ଚାଲସି। ଯେନ୍ଟା ଖାଇବେ ଘରର୍ ଲୋକ୍ ସେଟା ନି ଆନବ ବେଲେ କିନି ଦେଖ, ଆଜିକା ତ ରାନ୍ଧମି ବେଲେ କିନି ଏଥିରେ ଦେଖ, ଅଣ୍ଡା ବି ରାନ୍ଧବାକେ ପଡ଼ବା, ଦୁଇଟା ଆଇଟମ୍ କରବାକେ ପଡ଼ବା। ତ ଏବେ ତ ନି ରାନ୍ଧିନ, ନାଇଟ୍ରେ ରାନ୍ଧମି ବୋଲିକରି କହୁଛେଁ। ତ ତ ଇହାଦେ ତ ଯେନ୍ ରାନ୍ଧି ଦେଇଛେଁ ନେଇକେଁ, ଯେନ୍ ବାଇଗନ୍ ଆର୍ ପାତଲ୍ଘଣ୍ଟାକେ ରାନ୍ଧି ଦେଇଛେଁ, ସେଟା ଖାଇକରି ଆଡ଼ଜଷ୍ଟ କରିଦେବେ। ଆଉ ରିହାନ୍ ତ ସ୍କୁଲ୍ ଯାଇଛେ, ଆର୍ ସେ ତ ନାଇନ, ନାଇଁ ତ ସେ ଥିଲେ କିନି ସେ ଜିଦ୍ କରସି ଯେ ମତେ ଅଣ୍ଡା ଭାଜି ଦିଅ, ତମେ ମାଛ ଖାଇବ ବୋଲିକରି କହେସି। ଆଉ ତା ନାନେ ତ ହେନ୍ତା ଜିଦ୍ ନି କରନ୍ ଯେ ତମେ ଇଟା ଖାଉଛ, ମତେ ଇଟା କରିଦିଅ ବୋଲିକରି ଜିଦ୍ ନି କରନ୍। ତାହାକୁ ଯେନ୍ଟା ଦେବ ସେଟା ଖାଇବେ, ହେଲେ ତାହାକୁ ଟିକେ ପସନ୍ଦ ନି ଲାଗ୍ବା ବୋଲେ ସେମାନେ ଟିକେ ଖିଚପିଚି ହେବେ। ତ ଏଟା କିନି ଗୁଟେ ସାଇଡ଼୍ରେ ଫ୍ରାଏ କରମି ଆଉ ଗୁଟେ ସାଇଡ଼୍ରେ ତାର୍ ମାନେ ରନ୍ଧା ରୁନ୍ଧି କରିଦେମି ବୋଲି ଭାବନି ଆର୍ କିନି ଏଟା ସୋରଷୋ ତେଲ୍ ଦେଇଦେନି ନ ଫ୍ରେଣ୍ଡ, ବହୁତେ ଲେଟ୍ ହେଇଗଲାନ। ତ ଫ୍ରେଣ୍ଡ, ଇଟା ଦେଖୁନ୍, ଡାଏଚି କିନି ରାନ୍ଧିଦେମି ଆଉ କିନି ପଛେ ସେଟା ଚୁଟ୍କା ଆରାମସେ ତାମାନେ ଫ୍ରାଏ କରମି ବୋଲି ଭାବୁଛେଁ। ତ ଏଟା ଦେଖୁନ୍, ମାଛ କେତେ ମସ୍ତ ହେଇଛେ ଫ୍ରାଏ, ମୋଟା ରେଡ୍ ହେଇକରି, ତ ଏନ୍ତା ହେଇଥିଲେ ମତେ ବହୁତ ଭଲ୍ ଲାଗ୍ସି ଫ୍ରେଣ୍ଡ। ଦେଖୁନ୍। ତ ଯେନ୍ଟା କିନି ଏଟା ବାଛି ବାଛି ରାନ୍ଧୁଛେଁ, ଯେନ୍ଟା ଫିସ୍ ଫିସ୍ ନେଇକେଁ, ଯେନ୍ଟା ମାଂସ ମାଂସ ଥିସି, ତ ସେଟା ଏକା ରାନ୍ଧିଦେମି। ଆର୍ କିନି ମୁଡ଼୍ ମୁଡ଼ା ଯେନ୍ଟା ଥିବା କିନି ସେଟା ଖସରେଇ ଦେମି, ଆର୍ ରାତିରେ ରନ୍ଧା ହେବାନ। ଆଉ ଇହାଦେ ଦେଖୁନ୍ ତ, ଯେନ୍ ବେଲେ ଟିକେ ଟିକେ ଯାହା ଯାହାକେ ଦେବ ବେଲେ କିନି ସେଟା ମୁଡ଼୍ ମୁଡ଼ା ଦେଲେ ତ ଭଲ୍ ନାଇଁ ଲାଗେ କିନି, ସେଥିର୍ଲାଗି କିନି ଇହାଦେ ବାଛି ବାଛି ରାନ୍ଧି ଦଉଛେଁ। ଆଉ ହେଟା କିନି ମୋର୍ ତେଲ୍ ଗରମ୍ ହେଇ ସାରିଲା ପରେ କିନି ପିଆଜ୍କେ ଦେଇ ଦେଇଛେଁ। ଆର୍ କିନି ଆଜି ସୁର୍ଷୋ ତେଲ୍ରେ ରାନ୍ଧୁଛେଁ ବହୁତ ଦିନ୍ରୁ ହେ। ତ ଆମର୍ ଘରେ ଆଗ୍ରୁ କିନି ବହୁତ ସୁର୍ଷୋ ତେଲ୍ରେ ରାନ୍ଧୁଥିନୁ, ହେଲେ କିନି ଏବେ ଟିକେ ତାର୍ ମାନେ ରିଫାଇନ୍ ଅଏଲ୍ରେ ରାନ୍ଧି ଦଉଛୁଁ। ଆର୍ ଏଇଟା କିନି ଖାଉଥିନୁ ସେ ଆମର୍ ନିକେଁ ଡାଲଡାର ଖାଉଥିନୁ, ଆଉ ସେଟା ବି ଇହାଦେ ଟିକେ ବନ୍ଦ ହେଇଯାଇଛେ। ତ ମୋର୍ ଦେଖୁନ୍, ଏଇଟା କିନି ପିଆଜ୍ ହେଇଗଲା ପରେ କିନି ମସଲା ଦେଇ ଦେଇଛେଁ। ଆଉ କିନି ଏଇଟା କିନି ମସଲା ଟିକେ ବାଟ୍ଲି ବେଲେ କିନି ସୁର୍ଷୋ ଟିକେ ଜାଦା ଦେବାର୍ କିନି ଏଇଟା ପାସରି ଦେଲି। ନାଇଁ ତ ମାଛରେ ଯଦି ସୁର୍ଷୋ ଟିକେ ଜାଦା ଦେବେ ବେଲେ କିନି ବହୁତ ବଢ଼ିଆ ଲାଗ୍ସି। ଆଉ ହାତେ ବଟା, ଯଦି ହାତେ ବାଟିଛ ବେଲେ ତ ବହୁତ ହି ଟେଷ୍ଟ ଲାଗ୍ସି। ଆଉ ଗ୍ରାଇଣ୍ଡିଂରେ ଟିକେ ଗଲାଟା ଅଲଗା ହେସି ଦେଖିବେ। ଆଉ ଏଥିରେ କିନି ମୁଇଁ ଟମାଟର ଦେଇଦେମି ଫ୍ରେଣ୍ଡ। ଆଉ ଟମାଟର ଏଥିରେ ଏତ୍କି ଦେବାର, ବହୁତଟେ ଟମାଟର ଟିକେ ଦେଲେ ଯାକର ଭଲ୍ ଲାଗ୍ସି। ଏତ୍କି ବେଲେ ଦେଖୁନ୍, ଯେନ୍ଟାକି ଦୁଇ ତିନିଟା ଦେବ ବେଲେ ଟମାଟର ଭଲ୍ ଲାଗ୍ସି। ଆଉ ଖଟା ଖଟା ନାଇଁ ଲାଗଲେ କିନି ମାଛଟା ଭଲ୍ ନାଇଁ ଲାଗେ ଦେଖିବେ, ଆର୍ କିନି ମିର୍ଚା ବି ଟିକେ ନାଇଁ ଲାଗଲେ। ତ ସେନ୍ତା କରି ରାନ୍ଧମି ଆଉ। ତ ଏଇଟା ମୁଇଁ ଟମାଟର ଆନଲି ଫ୍ରେଣ୍ଡସ୍, ଆରୁ ଟମାଟରକେ କିନି ଏବେ କାଟ୍ମା। ତ ଟମାଟର ଜାନିଛନ୍, ଏବରଟା ଦେଶୀ ଟମାଟର, ପୁରା ମସ୍ତ ଟମାଟର, ମାନେ ପୁରା ଲାଲ୍ ଲାଲ୍ଟା। ଆଉ ମତେ ଏନ୍ତା ଟମାଟର ଏକା ଭଲ୍ ଲାଗ୍ସି। ଆଉ ଯେନ୍ଟା ଦେଖୁନ୍, ହାଇବ୍ରିଡ୍ ଟମାଟର ବି ବହୁତ ଭଲ୍ ଲାଗ୍ସି ମତେ। ସେଟା ବି ବହୁତ ଲାଲ୍ ଦିଶସି, ହେଲେ ଟିକେ ଟିକେ ଟାଇଟ୍ ଲାଗ୍ସି ସିନା, ହେଲେ ମତେ ବହୁତ ଭଲ୍ ଲାଗ୍ସି। ଆଉ ଯଦି ଟିକେ ଯଦି ଗଦରିଆ ଗଦରିଆ ହେଇଥିଲେ କିନି ମତେ ଭଲ୍ ନାଇଁ ଲାଗେ। ଆର୍ ମାର୍କେଟରୁ ଆନବେ ବେଲେ କିନି ମତେ ଲାଲ୍ଟା ଆନଲେ ଯାକର ଭଲ୍ ଲାଗ୍ସି। ତ ଏଇଟା କିନି ହଲ୍ଦି ଦେଇଦେନି ଫ୍ରେଣ୍ଡସ୍, ଆର୍ କିନି ହଲ୍ଦି ଦେଲା ପରେ କିନି ମୋର୍ ଟମାଟର ଦେଇଦେଲି ଟିକେ, ଆଉ ମିର୍ଚା ଗୁଣ୍ଡ ଟିକେ ଦେଇଦେମା, ଯେନ୍ଟା କି ଟିକେ ଭଲ୍ ଲାଗ୍ବା ମିର୍ଚା ଗୁଣ୍ଡ ଟିକେ ଦେଲେ ବି। ଆଉ କିଛି ତ ହେନ୍ତା ପାଉଡର ଏଡ୍ କରବାର୍ ନାଇନ ମତେ, ତ ସାଧା ହିଁ ଏକା କରିଦେମି। ତ ଏଇଟା ଗୁଟେ ସାଇଡ଼୍ ଯେନ୍ ବସେଇଛେ, ଯେନ୍ କହନ ଯେନ୍ ପୁରା ତଲେ ରହିଯାଇଥିଲା ଟା କିନି, ପାଣି ହେଇଯାଇଥିଲା ବେଲେ କିନି ଏଟା ଯେନ୍ ହିସାବେ ଫୁଟୁଛି ଯେନ୍ କହନ। ତ ଏବେ କିନି ଏଇଟା ଲାଷ୍ଟ ଟାଇମ୍ରେ କିନି ନା ସେ ମୁଡ଼୍ ମାନକେ ଦେଇଦେମି। ତାର୍ ଯେନ୍ ଆମର୍ ନି କହେସନ୍ କେ ପୁରା ବଡ଼୍ ବଡ଼୍ ମୁଡ଼୍ ହେଇଯାଇଥିଲା, ପୁରା ଏତ୍କି ବଡ଼୍ ମୁଡ଼୍ ହେଇଯାଇଛେ ଯେନ୍ କହନ। ଗୁଟେ ମୁଡ଼୍କେ ପୁରା ଚାର୍ ଫାଲ୍ ପାଞ୍ଚ ଫାଲ୍ କରିଛନ୍, ଫିର୍ ବି କିନି ବଡ଼୍ ହେଇଛେ। ମୁଇଁ ଆପଣମାନକେ ପାଖରୁ ହିଁ ଦେଖେଇଦେମି ଫ୍ରେଣ୍ଡସ୍। ତ ଏଇଟା ମୋର୍ ମସଲା ପହଲା ଟିକେ କଷିଦେସି ତାହେଲେ, ଆର୍ ତାର୍ ମାନେ ଆପଣମାନକେ ଦେଖେଇଦେମି ଆଉ। ଆଉ ରାନ୍ଧାବଢ଼ା ସରିଲେ ଯିମା, ଆଜିକା ବୁଧବାର, ବୁଧବାରର ମାର୍କେଟ ଟି ବୁଲି ବୁଲା କରି ଆସ୍ମା। ଆଉ ଏଇଟା ତ ପୁଅ ଜିଇଁତା ହେପରେ ହେବା କିନି ବେଲେ ସେଥିର୍ ଲାଗି କିନି ମୁଇଁ ତାର୍ ମାନେ କିଣବାର୍ ଅଛେ ଜିଇଁତା ମାନେ ଭି। ଆଉ ଛୋଟ ବାବୁ ବି ଯିମି ବୋଲୁଛେ, ସୁଟ୍ କରିପାରମି କି ନି ଯେ କିଏ ଜାନିଛେ। ତ ମତେ ତ ସେଟାକେ ଧରି କରି ଗଲେ ଟିକେ ପ୍ରୋବ୍ଲେମ୍ ହେସି କିନି। ଆଉ ଇହାଦେ ଯଦି ଏତେବେଲେ ଶୁଏଇଦେମି ବେଲେ କିନି, ଯେନ୍ 10-11 ବଜେନୁ ଶୁଏଇଦେବ ବେଲେ କିନି, ସେ 2 ବଜେ 3 ବଜେ ଉଠବାର୍ ଆର୍ କିନି ଖେଲମି ବୋଲୁଛେ ଆର୍ କହୁଛେ। ଆର୍ ଖେଲବା ବେଲେ ବି କିଛି କଥା ନାଇଁ, ସେ ବାଲଗଦାକେ ଯେଇ କରି କିନି ତାର୍ ମାନେ ସେନ ଖେଲୁଛେ କିନି, ବେଲେ ନି କହନ ତାକେ ହଇରାଣ ହେଇଯାଉଛୁଁ ଆମେ। ମେନଲି ତ ତାର୍ ନାନା କିନି ପରିଶାନ ହେଇଯାଏସନ୍। ସେ ଧୁଇଲ୍ ଧୁଇଲା ଖେଲବା ବେଲେ ତ କିଛି କଥା ନାଇଁ, ସେ ମୁଡ଼େ କାନେ ଯେନ୍ ଲଗେଇ ନି ହେସନ୍ କେଁ, ତ ସେଥିର୍ଲାଗି ଟିକେ ଟେନସନ୍ ଫ୍ରେଣ୍ଡସ୍। ଆଉ ଏଇଟା ଦେଖୁନ୍, ମୋର୍ ମସଲାଟା ହେଇଗଲା। ଆଉ କିନି ଏଥିରେ ମୁଇଁ ଗରମ ପାନି ଦେଇଦେମି। ଗରମ ପାନି ନାଇଁ ଦେଲେ କିନି ଭଲ୍ ନି ହୁଏ, ଥଣ୍ଡା ପାନି ନାଇଁ ଦେବେ ଫ୍ରେଣ୍ଡସ୍। ଆଉ ପହେଲା କିନି ପାନି ଟିକେ ଗରମ କରିଥିବେ ତାହେଲେ। ତ ମୁଇଁ ଆଗରୁ ଗରମ କରି ରଖିଛେ ପାନି। ତ ଏଇଟା ଦେଖୁନ୍, ଏଇଟା କିନି ଗରମ ପାନି ଦେଇଦେଲି। ଆଉ ଏଇଟା କିନି ବହରେଇଛେଁ, ଯେନ୍ ପାନି ବୁଡ଼ାସନ୍ଟା ନାଇଁ କି ଆମର୍, ତ ଏଇଟା ମୁଇଁ ବହରେଇଛେଁ। ଆଜି ଏଥର ସଫା ସୁତର୍ କର୍ନି ବେଲେ କିନି ସେଟା ରହିଯାଇଥିଲା ଉପରେ, ବେଲେ କିନି ୟୁଜ୍ କରବାର୍ ଲାଗି ହିଁ ଏକା ବହରାଲି ଫ୍ରେଣ୍ଡସ୍ ଆଉ। ତ ଆଜିର ଭିଡ଼ିଓ ମତେ କେନ୍ତା ଲାଗଲା ଯେ କମେଣ୍ଟ ବକ୍ସରେ କମେଣ୍ଟ କରବେ ଫ୍ରେଣ୍ଡ। ଆଉ ଏଇଟା ଦେଖୁନ୍, ମୋର୍ ମସଲା ପାଏନ୍ଟା ହେଇଗଲାନ, ଆର୍ କିନି ଏନ୍ତା କରି ଦେଇଦେମି ଆଉ। ତ ଏଇଟା ଦେଇଦେମି ବେଲେ କିନି ଟିକେ ହାଲକା ଡବକିବା। ଆଉ ଡବକି ସାରିଲା ପରେ କିନି ଏଇଟାକେ ତାର୍ ମାନେ ଓହ୍ଲେଇ ଦେମା। ଓହ୍ଲେଇ ଦେମା ବେଲେ ଯେନ୍ ଢାକନଟା ଢାଙ୍କି କରି ଯଦି ରଖିଥିବେ ବେଲେ ମାଛଟା ବିଲି ଯାଏସି। ତ ସେଥିର୍ଲାଗି ଥଣ୍ଡା ହେବାର୍ ତକ୍ କିନି ତାର୍ ମାନେ ଖାଲି ଟିକେ କରିଦେବ ବେଲେ କିନି ଭଲ୍ ହେସି। ଆଉ ଯଦି ଢାପି ଢୁପା ଦେବେ ବେଲେ କିନି ସେଥିରେ ତ ଅଲରେଡ଼ି ସେ ମାଛଟା ପତଲା ଜାନିଛନ୍, ପୁରା ଜଲ୍ଦି ଇଟା ହେଇଯାଏସି, ସିଝି ଯାଏସି। ଆଉ ଟିକେ ବିଲି ଯିବା। ତ ସେଥିର୍ଲାଗି କିନି ମୁଇଁ ଇଟା ଡବକି ବାହାରି କିନି ତାହାକେ ଖାଲି କରିଦେମି। ତ ଏନ୍ତା କରି ରାନ୍ଧସି ଫ୍ରେଣ୍ଡ। ଆଉ ତ ଏଇଟା ଦେଖନ୍, ଏଇଟା ମୋର୍ ମାଛ ତୁନ୍ ହେଇଗଲାନ। ଆର୍ କିନି ବେଶୀ ଡବକେଇ ଦେଲେ ବି ଭଲ୍ ନି ହୁଏ, ଯେନ୍ଟା କି ଯେତ୍କି ରଖବାର୍ ଅଛେ କିନି ସେଟା ପୁରା ପାଣି କମ୍ ଦେଇଥିନି କିନି। ତ ଫ୍ରେଣ୍ଡ, ବାବୁ ଭିତରେ କେନ୍ତା ଲାଗିଯାଉଛି। ତ ବେଲେ ତୁନ୍ଟା ହେଇଗଲାନ, ମୁଇଁ ଆପଣମାନକେ ଦେଖେଇଦେମି। ପହଲା ପୁରା କୁହିଲି ଯାଉଥିଲା କିନି, ସେଥିର୍ଲାଗି ପଲେଇ ଆସ୍ନି ଆଡ଼କେ। ଆରୁ ସେଟା ତ ଫ୍ରାଏ କରୁଛେଁ ଗୋଟେ ସାଇଡ଼୍ରେ, ଆର୍ କିନି ଗୋଟେ ପୁରା ଦୁଇ ଭାଗ କରିଦେନି, ବେଶୀ ହେଇଯିବା ମାଛ ବୋଲିକରି। ବେଲେ 2 କିଲୋ ଏନ୍ତା ମାଛ ହେବା କିନି, ବେଲେ ସେଥିର୍ଲାଗି ହେଇଯିବା ବୋଲିନି, ଆର୍ କିନି ଅଲଗା ଅଲଗା ଟିକେ କରିଦେଇଛେଁ, ଯେନ୍ଟା କି ନାଇଟ୍ରେ ରାନ୍ଧମା ଟିକେ। ଆର୍ ଇହାଦେ ଯେନ୍ତା ଖାଇବାର୍ ବନା, ଇହାଦେ ତ ଯେତ୍କି ଆଇଟମ୍ ହେଇଯାଇଛେ କିନି, ମାଛ ଖାଇଲା ବେଲେ ନି କହନ କଥା, ଏଇଟା ହେଇଯିବା। ତ ଚାଲନ୍ ଫେର୍ ମୁଇଁ ଆପଣମାନକେ ପୁରା ମସ୍ତ ହିସାବେ ଦେଖେଇ ଦଉଛେଁ, କେନ୍ତା ହେଇଛେ ଏଇଟା ମୋର୍ ମାଛର ତରକାରୀ, କେନ୍ତା ହେଇଛେ ମାଛ ତରକାରୀ। ଆଉ ତ ଫ୍ରେଣ୍ଡ, ଦେଖୁନ୍ ଇଟା ମାଛ ତରକାରୀ କେନ୍ତା ହେଇଛେ ଯେ। ଆର୍ ଆଜିକା କିନି ପତଲା ଝୋଲ୍ ଟିକେ କରିଛେଁ, ଯେନ୍ଟା କି ଖାଇ ପାରବେ। ପତଲା ଝୋଲ୍ ବେଲେ ବହୁତ୍ ମାଛ କିନି ଇଟା, ତ ଏଟା ଆପଣମାନକେ ଜଣା ନି ପଡୁଥିବା, ମୋଟା ଝୋଲ୍ ହେଇଛେ ଅଲରେଡ଼ି, ତାର୍ ମାନେ ବେଶୀ ବି ପତଲା ନି ହେବା, ତ ଠିକ୍ ଅନୁସାରେ ହେଇଛେ। ଆଉ ତ ଦେଖୁନ୍ ଫ୍ରେଣ୍ଡସ୍, କେନ୍ତା ଲାଗୁଛେ, ଆରୁ କେନ୍ତା ଲାଗଲା ଯେ ମତେ କମେଣ୍ଟ ବକ୍ସରେ କମେଣ୍ଟ କରବେ, ମୋର୍ ରେସିପିଟା କେନ୍ତା ଲାଗଲା ଆପଣମାନକେ ଯେ। ଲାଲ୍ ଲାଲ୍ ପୁରା ମସ୍ତ ଲାଗୁଛେ ମାଛ। ଟିକେ ରାନ୍ଧି ଦେଇଛେଁ। ଦେଖୁନ୍, ଏଇଟା ହଉଛେ ବାଇଗନ୍, ଯେନ୍ଟାକି ଆପଣମାନକେ ଦିଶୁଛେ ନି ଭଲ୍ କରି। ତ ଏଇଟା ବାଇଗନ୍ ଟିକେ, ବାଇଗନ୍ ଆର୍ ଟମାଟର ତେନ୍ ଏଇଟା। ଏଇଟା ଦେଖୁନ୍, ସକାଲେ ରନ୍ଧା ହେଇଥିଲା ଜହ୍ନି। ଆଉ ନନି ନେଲେ ଦାଏଲ୍ ବେଲେ କିନି ଦାଏଲ୍ ରନ୍ଧା ହେଇଥିଲା ଫ୍ରେଣ୍ଡ। ଫ୍ରେଣ୍ଡ, ମୁଡ଼୍। ଆଉ ଏଇଟା କିନି ଏତ୍କି ଟିକେ ବାହାରିଛେ ମୁଡ଼୍ ପୁରା। ଆଉ ଏଇଟା ରଖିଛେଁ ଟିକେ, ଦେଖିପାରୁଥିବେ। ତ ଏବେ ଯିମା ମାର୍କେଟ ଆଉ। ତ ଫେର୍ ରେଡ଼ି ହେଇଗଲିନ, ଆଉ ଏବେ ଯିମା। ତ ଏଇଟା ଛୋଟ ବାବୁ ବି ଯିବା, ତ ଦି ବାପୁ କିନି ଆଗେ ଅଛନ୍, ମୁଇଁ ତ ରନ୍ଧା ରୁନ୍ଧି କରୁଥିଲି କିନି, ବେଲେ ଟିକେ ଲାଷ୍ଟରେ ନିଆମି କହ। ତ ଫ୍ରେଣ୍ଡ, ଇଟା ବାହାରି ଗନୁ ଆମେ ମାର୍କେଟ, ଆଉ କିନି ଇଟା ତିନି ମାଇ ପିଲା ଯିମୁ ଆମେ। ଆଉ ଖରା ବି ବହୁତଟେ ହେଇଗଲାନ ଫ୍ରେଣ୍ଡ, ଆଉ ସକାଲେ ଟିକେ ବାଦଲିଆ କରିଥିଲା ତ ଭଲ୍ ଲାଗୁଥିଲା, ଇହାଦେ ଏତ୍କି ଖରା କଲାନ ନି କହନ। ତ ମୋର୍ ଭିଡ଼ିଓ କେନ୍ତା ଲାଗଲା ଆଜିର, ଯେମିତି କମେଣ୍ଟ ବକ୍ସରେ କମେଣ୍ଟ କରବେ, ଚ୍ୟାନେଲ୍ରେ ଯେନ୍ ମାନେ ନୂଆ ଥିବେ ସେମାନେ ସବସ୍କ୍ରାଇବ୍ କରି କରି ବେଲ୍ ଆଇକନ୍କେ ପ୍ରେସ୍ କରି ନେବେ। ତ ଏଇଟା ଦେଖନ୍, ମାର୍କେଟରେ ମୋର୍ ପିଲା ଧରିଛେ ପଇସା, ଆରୁ ଜାଗାରେ ନି କହନ ଏତ୍କି ସୋର୍ ହଉଥିଲା ଯେ ଆପଣମାନକେ ଟିକେ ବି ତାର୍ ମାନେ ଭଲ୍ ନାଇଁ ଲାଗେ। ଆର୍ ଇ ଜାଗାରେ ଦେଖନ୍, କେତେ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଥିଲା ଫ୍ରେଣ୍ଡସ୍। ଆଉ ଶାଢ଼ୀ ଗୁଟେ ବି ନେବାର୍ ଅଛେ କିନି ବେଲେ ସେଥିର୍ ଲାଗି କିନି ମୁଇଁ ଇଟା ଅଛେ ଶାଢ଼ୀ ଦୁକାନର ପାଖେ। ଆଉ ବହୁତ୍ ଜିନିଷ୍ ଆମର ମାର୍କେଟରେ ବଏସି, ତ ମତେ ଭଲ୍ ଲାଗ୍ସି, ଏନ୍ତା ବହୁତ୍ ନୂଆ ନୂଆ ଜିନିଷ୍ ମାନେ ବଏସି ଫ୍ରେଣ୍ଡସ୍। ଆଉ ଆମର ଗାଁ ମାର୍କେଟକେ ବୁଲି ଆସ୍ବେ, ଯେନ୍ଟା ବୁଧବାର ମାର୍କେଟ। ଆଉ ଗୋଟେ ଦେଖୁନ୍, ଛପେଇ ଶାଢ଼ୀ ମାନେ ବି ଏବେ ବହୁତ୍ ବଢ଼ିଆ ବଢ଼ିଆ ଡିଜାଇନ୍ ଆସ୍ଲାନ, ଯେନ୍ଟା କି ସମ୍ବଲପୁରୀର ନେଇକା, ଆମର୍ ସମ୍ବଲପୁରୀ ବି ତାର୍ ମାନେ ତଲ୍ ହେଇଯିବା, ଯେନ୍ତା ଡିଜାଇନ୍ ମାନେ ଆସିଗଲାନ ଯେ। ତଲ୍ ତ ବେଲେ ଦେଖୁନ୍, ତଲ୍ ବେଲେ ନି ସମ୍ବଲପୁରୀ 2 ନି କେଁ, ଏଟା ଯେନ୍ ଆମର୍ ପାର୍ଟ 2, ପାର୍ଟ 1 ନି କହେସନ୍ କେଁ, ହେନ୍ତା ଫ୍ରେଣ୍ଡସ୍, ବହୁତ୍ ବଢ଼ିଆ ବଢ଼ିଆ ଡିଜାଇନ୍ ମାନେ। ଆଉ ଇ ଶାଢ଼ୀ ମାନେ କିନି ମୁଇଁ ଚଏସ୍ କରିଥିନି, ଭଲ୍ ଲାଗିଥିଲା, ହେଲେ ରିହାନର ବାପା କହିଲେ ରେଡ୍ଟା ନି ନଉ ବୋଲିକରି। ଫ୍ରେଣ୍ଡ, ଇଟା ମୁଇଁ ଆସିଗଲିନ ମାର୍କେଟରୁ, ଆଉ କିନି ଇଟା ଏବେ କାଣା କାଣା ଆନିଛେ ଯେ ମୁଇଁ ଆପଣଙ୍କର ସାଙ୍ଗେ ସେୟାର କରିମି ଫ୍ରେଣ୍ଡ। ଆଉ ଏଇଟା ଦେଖୁନ୍, ମୋର୍ ଲାଗି ପିଙ୍କ କଲର୍ର ଚୁଡ଼ି। ତ ଏଇଟା ପିଙ୍କ କଲର୍ର ଚୁଡ଼ି ଫ୍ରେଣ୍ଡ, ଏଇଟା ଜଣା ନି ପଡ଼ବାର୍ ଆପଣମାନକେ, ତ ଆମର୍ ଘର ଲାଇଟ୍ର ଲାଗି ଜଣା ନି ପଡ଼ବାର୍। ଦେଖୁନ୍ ଏଇଟା ପିଙ୍କ କଲର୍। ଆଉ କିନି ମୁଇଁ ବହୁତ କିଛି ଆନିଛେଁ, ତ ଚାଲନ୍ ଆପଣମାନକେ ଦେଖେଇ ଦେସି ଫ୍ରେଣ୍ଡ। ପିଲା ଖାଉଛି ଭୋଜପୁରୀ। କାଣା ଖାଉଛ ଗୋ ଦେନ? ଭୋଜପୁରୀ। ଆଉ ଏଇଟା କିନି ମା ଲାଗି ଆନିଦେଇଛେଁ ସମୋସା, ଯେନ୍ଟା କି ଦେଖିପାରୁଥିବେ, ସିଙ୍ଗୁଡ଼ା। ଆଉ ଏଇଟା କିନି ଆମେ ରଞ୍ଜୁ ଆର୍ ମୁଇଁ କରି ଖାଇମୁ, ମୋର୍ ବହେନ୍ ଆର୍ ମୁଇଁ କରି ତାର୍ ମାନେ ଖାଇମୁ ଏଇଟା ମାଲପା। ଆଉ ଏଇଟା ଦେଖୁନ୍ ଫ୍ରେଣ୍ଡସ୍, ଏଇଟା କିନି ପୋ ଜିତାର ଲାଗି ଆନିଛେଁ। ତ ଏଟା ଦେଖୁନ୍, କଲର୍ କଲର୍ ବାଲା ଆନିଛେଁ, ଆଉ କିନି ଇଟା ପୁରା ତିନ୍ ଜାଗାରୁ ଆନିଛେଁ ଫ୍ରେଣ୍ଡ, ଏତ୍କି ପୁରା ଗୁଟେ ବୁଚକା ଆନି ପକେଇଛେଁ ଦେଖିକରି। ଆଉ ଏଟା ବାକି ପନିପରିବା ଆଉ। ଏଟା ଟାବଲ୍ ମାନେ ଅନା ହେଇଛେ। ଦେଖୁନ୍ ଫ୍ରେଣ୍ଡ, ଏଟା କିନି ଦେଖୁନ୍। ଗୁଡ୍ ଇଭିନିଂ ଫ୍ରେଣ୍ଡସ୍। ତ ଫ୍ରେଣ୍ଡ, ଗୁଡ୍ ଇଭିନିଂ। ଆଉ ଏଟା ଦେଖୁନ୍, ଇଭିନିଂ ଟାଇମ୍ ହେଇଗଲା, କିନି ମୁଇଁ ସୁଟ୍ କଲି। ଦେଖୁନ୍ ତ ଆସ୍ନୁ ଆର୍ କିନି ଖାନା ପିନା କର୍ନୁ ଆର୍ କିନି ତାର୍ ମାନେ ଆର୍ ସୁଟ୍ କିଛି ନି କର୍ନି ନ। ତ ଏବେ ଯାହା କିଛି ହେବା ଆପଣମାନଙ୍କର ସାଙ୍ଗେ ସେୟାର କରିଦେମି ବୋଲି ଭାବ୍ନି। ଆର୍ ଆଜି କିନି ପୁରା ଗୁଟେ ଦିନ୍ର ଯେନ୍ତା ବ୍ଲଗ୍ଟା ଦେମି ବୋଲି ଭାବିଥିନି, ହେଲେ କାଁ କରବ କହନ୍, ହେନ୍ତା ଟାଇମ୍ ନି ହେଇପାରଲା। ତ ସକାଳୁ ବେଲେ କିନି ଟିକେ ଶୁଇ ପଡ଼ଲି, ତ ସେଥିର୍ଲାଗି କିନି ତାର୍ ମାନେ ମୁଇଁ ସୁଟ୍ କରି ନି ପାରଲି ନ ଫ୍ରେଣ୍ଡ। ଆଉ ତ ଏବେ କର୍ମା, ଭିଡ଼ିଓ କଣ୍ଟିନ୍ୟୁ କରିଥାଉନ୍ ଆଉ। ତ ଭାତ୍ ବସେଇ ଦେଇଛେଁ ଫ୍ରେଣ୍ଡସ୍, ଆଉ ରନ୍ଧା ବେଲେ କିନି ସବଜି ତ କିଛି ହେନ୍ତା ରାନ୍ଧବାର୍ ନି ନ, ଯେନ୍ଟା 12 ବଜେ ନି ରାନ୍ଧିଥିନୁ କେଁ, ମାଛ, ତ ସେ ମାଛ ଏକା ରହିଯାଇଛେ, ଆଉ କେତ୍କି ମାଛ ରହିଯାଇଛେ ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେଁ। ତ ଏଟା ଦେଖୁନ୍ ଫ୍ରେଣ୍ଡସ୍, ଏଇଟା ସେ ବେଲେ ରାନ୍ଧଲାଟା ଏତ୍କି ଅଲଗି ଯାଇଛେ। ଆଉ କିନି ସତ୍ କହେମି ବେଲେ କିନି ବଡ଼ ବାପା ଘରେ ଗୁଟେ ଖାଇବାର୍ ଥିଲା, ସେ ଘରେ ନି ଖାଇନୁ ଆମନେ। ଆଉ ଏଟା ଦେଖୁନ୍, ଯେନ୍ଟା କି ଫ୍ରାଏ କରି କରି ରଖିଛେଁ, ଇଟା ସବୁ ମୁଡ଼୍ ମାନେ ରଖିଛେଁ। ତ ଏଟା କିନି ଖାଇବେ, ରିହାନର ବାପା ବହୁତ ପସନ୍ଦ କରସନ୍ ମୁଡ଼୍ ମାନକେ। ତ ଏଟା ଯାହା କିଛି ଛୋଟ ଛୋଟଟା ହେବା ନି କେଁ, ଏଟା ମାନେ ଆମେ ଆଡ଼ଜଷ୍ଟ କରିଦେମୁ। ତାର୍ ମାନେ ଏଇଟା ଖାଇ କରି ଏଇଟା ଏତ୍କି ଟିକେ ଟିକେ ଖାଇଲେ ବି ଚଲବା, ଏନ୍ତା ଲାଗଲା ମତେ। ପୁରା ମାଛ ତ ଆଜି ଦିନ ସାରା ଖାଇବ ବୋଲେ କେନ୍ତା ଅମୁହାଁ ଲାଗିଯିବା ଦେଖିବେ ଦିନ ସାରା ଖାଇଲେ। ତ ଏଟା ଦେଖୁନ୍, ଏଠି ଛୋଟ ଛୋଟଟା ଅଛେ, ଯେନ୍ ଚାର୍ ପାଞ୍ଚ ପିସ୍ ଅଛେ ହେନ୍ତା। ଆଉ ବାକି ତାର୍ ମାନେ ମୁଡ଼୍ ଅଛେ ଆଉ ଆଡ଼ଜଷ୍ଟ ହେଇଯିବା ଆଉ। ଆଜିର ମାଛ ବହୁତ ହି ଟେଷ୍ଟ ଲାଗୁଥିଲା ଫ୍ରେଣ୍ଡ, ପୁରା ବହୁତ ହି ଟେଷ୍ଟି କରି ରାନ୍ଧିଥିନି। ଆର୍ କିନି ଏବେ ହେଲା କିନି ହେନ୍ତା ସୁରଷୋ ବେସାରେ ଟିକେ ରାନ୍ଧିମି ବୋଲି ଭାବୁଛେଁ। ତ ଦେଖୁନ୍, ଇଟା ଆଜି ଆନିଛନ୍ ମେଡ଼ିସିନ୍ ଇଟା, ଯେନ୍ଟା କି ଥଣ୍ଡାର। ତ ଥଣ୍ଡା ଛାଡ଼ବାର୍ ମେଡ଼ିସିନ୍ ଇଟା ଫ୍ରେଣ୍ଡସ୍। ଆମର୍ ଘରେ ଚାରିଟା ଆନିଥିଲେ, ଅଲରେଡ଼ି ନାନୀ ଖାଇ ସାରିଲେନ ଗୁଟେ, ଆର୍ ଇଟା କିନି ତିନିଟା ଅଛେ। ତ ଏଟା ଛୋଟଟା ଗୁଟେ ଆର୍ ବଡ଼ ବଡ଼ଟା ଦୁଇଟା। ତ ଦେଖୁନ୍, ଇଟା ହଉଛେ ବଡ଼ଟା, ଇଟା ଗୋଟେ ବି ବଡ଼ଟା, ଆଉ କିନି ଏଟା ଛୋଟଟା ଫ୍ରେଣ୍ଡସ୍। ଆଜିର ପନିପରିବା ଦେଖେଇ ଦଉଛେଁ ଆପଣମାନକେ। ଏଟା ଟମାଟୋ, ପୁରା ମସ୍ତ ମସ୍ତ ଟମାଟର ଆନିଛନ୍ ପୁରା। ମତେ ଏନ୍ତା ଟମାଟର ଦେଖିଲେ କିନି ବହୁତ ଖୁସ୍ ଲାଗ୍ସି। ଆଉ ବାଇଗନ୍ ତ ଯେଡ଼ିକିଟା ଗୋଟେ ଆନିଛନ୍ ଯେ ପୁରା ଦେଖୁନ୍, ପୁରା ଗୁଟେ କି ଅଧା କିଲୋ ହେବା, ପୁରା ବଡ଼ ବାଇଗନ୍ଟେ ଆନିଛନ୍। ଆଉ ଏଟା ଅଛି ଗୁଆଁର ସେମି, ଆଉ କିନି ଏଟା ଭେଡ଼ି ଅଛି। ଦେଖୁନ୍, କରଲା ଆଉ ପୋଟଲ୍, ଆଉ ଏଇଟା କିନି ଅଛେ ତଲେ ଆଲୁ, ପିଆଜ। ଆଜିର ରେଟ୍ ଟିକେ ମୁଇଁ ଦେଖିନି ଯେ ବହୁତ ବଢ଼ିଆ ଥିଲା ଫ୍ରେଣ୍ଡସ୍। ଆଜିର ରେଟ୍ ମତେ ବହୁତ ଭଲ୍ ଲାଗଲା। ଟିକେ ସବଜିର ତାର୍ ମାନେ କମ୍ କମ୍ ଥିଲା, ଖାଲି ବାଇଗନ୍ ଟିକେ ଝକ ରେଟ୍ ଥିଲା, ଯେନ୍ଟା କେତେ ଥିଲା ଯେ ମତେ ଶୁନ୍ ଲାଗ୍ବା ନ, ଆଉ ରେଟ୍ ଟିକେ ଥିଲା ଖାଲି, ବସ୍ ଏତ୍କି ନ ଫ୍ରେଣ୍ଡ। ଆଉ ତ ରେଟ୍ କାଣା ପୁରା ସୋର୍ କରବ, ଯେନ୍ତା ହଉଥିଲା ଆଜି ପୁରା ମତେ ନି କହନ। ମୁଇଁ ତ ଚପଲ ଆନବାର୍ ଥିଲା ମୋର୍ ମା'ଟା, ଚପଲ ବି ନି ଆନିଦେଇନ। ଏବେ କିନି ରାନ୍ଧିଦେମି ବାବୁର୍ ଲାଗି ଅଣ୍ଡା, ଆଉ ସେ ଅଣ୍ଡାକେ ସିଝେଇ ଦେଇଛେଁ, ଆଗରୁ ସିଝେଇ ଦେଇଛେଁ ଫ୍ରେଣ୍ଡସ୍। ତ ଅଣ୍ଡା ରାନ୍ଧିଦେମା। ତ ଛୋଟ ବେଲେ ପିଲାଟା ଖାଇବ ନାଇଁ ମାଛ ନା, ତାର୍ ଲାଗି ସେଥିର୍ଲାଗି ମୁଇଁ ଅଣ୍ଡା ଏଟା ଦୁଇଟା ବେଲେ ସିଝେଇ ଦେନୁ ଜରିରେ, ତାର୍ ନାନା ଆରୁ ତାର୍ ମା କରି ଖାଇବେ ଦୁଇ ଜଣ। ଏଟା ସିଝେଇ ଦେଇଛେଁ, ଯେନ୍ତା ହେଇଯାଇଛେ ଏଟା ମସ୍ତ ହିସାବେ ସିଝିଛେ। ଛୋଟ ପିଆଜ କାଟିଛେଁ, ଭାଜି ଦେମି, ଆଗ ଫ୍ରାଏ ଟିକେ କରିଦେସି, ଆଉ ତାପରେ ତାର୍ ମାନେ ଏଟା ରାନ୍ଧମା ଆଉ। ତ ଏଟା ଦେଖୁନ୍, ମୋର୍ ପିଆଜ କିନି ପକେଇ ଦେଇଥିନି ନ ଆଗରୁ, ଆଉ କିନି ମୁଇଁ ଆପଣମାନେ କିନି ଦେଖେଇ ନ ଫ୍ରେଣ୍ଡ। ଆଉ ସବୁବେଲେ ତ ଏଇ ରେସିପିଟା ଦେଖଉଛେଁ ନ, ଆର୍ କିନି ଏଟା ଦେଖୁନ୍, ଟମାଟର ଆଉ କିନି ମସଲା ଦେଇକରି ତାର୍ ମାନେ ହେନ୍ତା ଟିକେ ଫ୍ରାଏ କରି କରି ରାନ୍ଧିଦେମା, ଯେନ୍ଟା କି ଅଣ୍ଡା ଆମର୍ ବାବୁର ବହୁତ ପସନ୍ଦ। ଆଉ କିନି ଅଲରେଡ଼ି ମୁଇଁ ସେଟା ଟିକେ ଫ୍ରାଏ କରିଦେଇଛେଁ ଟିକେ ଟିକେ, ତ ଆପଣମାନକେ ସେଟା ନି ଦେଖେଇନ, ବହୁତ ଲମ୍ବା ହେଇଯିବା କିନି ଭିଡ଼ିଓ, ସେଥିର୍ଲାଗି ବୋଲିକରି ନି ଦେଖେ। ଆର୍ ଆଜିର ଭିଡ଼ିଓ ତ ଅଲରେଡ଼ି ଟିକେ ଲମ୍ବା ହେଇଯାଇଛେ ଫ୍ରେଣ୍ଡ, ତ ଟିକେ ତାର୍ ମାନେ ସ୍କିପ୍ କରି କରି ନି ଦେଖିବେ, ଭଲ୍ ହିସାବରେ ଟିକେ ଦେଖିବେ ଆଉ କିନି ତାର୍ ସପୋର୍ଟ କରିବେ ଟିକେ ଆପଣମାନେ। ତ ଆପଣମାନଙ୍କର ଲାଗି ମୁଇଁ ସବୁ କିଛି ଟିକେ ସେୟାର କରସି, ଆର୍ କିନି ଏଇଟା ସତ୍ କହେମି ବେଲେ ଆମର୍ ମେମୋରି ଟିକେ ବି ରହିପାରବା। ତ ଏଇଟା କିନି ଦେଖନ୍, ଏଇଟା ହଲ୍ଦି ଦେଇଦେମି। ଆଉ କିନି ହଲ୍ଦି ଦେଇ ସାରିଲା ପରେ କିନି ଯେନ୍ ଚିକେନ୍ ପାଉଡ଼ର ଟିକେ ଦେଇଦେମି। ଆଉ କିନି ଦେଖିବେ, ଅଣ୍ଡାକେ ଯଦି ପାଉଡ଼ରରେ ରାନ୍ଧଲେ ବହୁତ ଭଲ୍ ଲାଗ୍ସି। ଆଉ କିନି ଏଥିରେ ଆଲୁ ଟିକେ ଦେବେ ବେଲେ ଯାକ ଭଲ୍ ଲାଗ୍ସି ବୋଲେ ତ। ହେଲେ କିନି ମୁଇଁ ଆଲୁ ନି ଦେଇନ, ଆଜିକା ସାଧା ଅଣ୍ଡା ଏକା ରାନ୍ଧିଛେଁ। ଆଉ ଏଇଟା କିନି ଦେଖନ୍, ନୁନା ବି ଦେଇଦେଲିନ। ଆଉ ଏଥିରେ କିନି ପାଉଡ଼ର ଟିକେ ଟିକେ ମିଶଉଛେଁ, ଯେନ୍ଟା ଗରମ ପାଉଡ଼ର ମାନେ। ଆଉ ମତେ ଭଲ୍ ଲାଗ୍ସି ଏନ୍ତା ଟିକେ ଗରମ ପାଉଡ଼ର ମିଶାଲେ ଅଣ୍ଡାରେ ବୋଲେ ତ, ଆଉ କିନି ଚିକେନରେ। ଆଉ କିନି ମାଛରେ ତ ବିଲକୁଲ କିଛି ଏନ୍ତା ପାଉଡ଼ର ଆଡ଼୍ ନି କରେ ମୁଇଁ। ଖାଲି ସାଧା ରାନ୍ଧି ଦେସି ସେଟାକେ। ଆଉ ଏଇଟା କିନି ଦେଖନ୍, ମୋର୍ ମସଲା ହେଇଗଲା ରେଡ଼ି। ଆଉ କିନି ଏଥିରେ ଦେଇଦେମା ପାଏନ୍ ଟିକେ ଦେଇ କରିକିନି ଟିକେ। ଯେନ୍ଟା ମାଛର ରେସିପି ଯେନ୍ତା ନି ଅଛେ କେଁ, ଏଇଟା ବି ହେନ୍ତା ଏକା ରେସିପି ଅଛେ। ଆଉ ଯଦି ପାଏନ୍ ଦେଇଦେବ ଆଗୁ ମାଛ କି, ସରି, ଅଣ୍ଡାକେ ଦେଇଦେବ ବେଲେ ଆଗରୁ କିନି ବିଲି ଯାଏସି କିନି, ସେଥିର୍ଲାଗି ଆଗରୁ ଟିକେ ପାଏନ୍ ଦେଇଦେବେ। ପାଏନ୍ ଦେଇ ସାରିଲା ପରେ ଡବକିଲେ କିନି ତାପରେ ମାନେ ଯେନ୍ଟା ଅଣ୍ଡା ଦିଆ ହେସି ନି କେଁ, ରଖିଥିବ ଅଣ୍ଡା। ମୁଇଁ ତ ପନିର୍ ଏନ୍ତା କରି ରଖିଛେଁ ଆଜିକା କାଟି କରି। ତ ସେ ପନିର୍ ଏନ୍ତା ରାନ୍ଧମି, ଆର୍ ଗୁଟା ଗୁଟା ନି ରାନ୍ଧିଦିଏନ। ତ ଯେନ୍ତା ମାଛ ହେଇଛେ କିନି ସେନ୍ତା ଅଣ୍ଡା ରାନ୍ଧିଦେମି ବୋଲିକରି ଭାବନି। ଆର୍ କିନି ଏଇଟା ଦେଖନ୍, ହାଲକା ପାଏନ୍ ଟିକେ ଦେଇଦେନିନ। ଆଉ ଏଇଟା କିନି ଗରମ ପାଏନ୍ ଏକା ଦେଇଛେଁ। ଆର୍ କିନି ଦେଖନ୍, ଏଇଟା ଫ୍ରେଣ୍ଡସ୍, ଏନ୍ତା କରି ଦେଇଦେଇଛେଁ। ଆର୍ କିନି ତାର୍ ମାନେ ଏଇଟାକେ ଢାପି ଦେମା, ହେଇଯିବା ଅଣ୍ଡା ଆଉ। ତ ଫ୍ରେଣ୍ଡସ୍, ଏଟା ବସେଇ ଦେଇଛେଁ ଆଉ ପାଏନ୍ ଟିକେ ଢାଲି ଦେଇଛେଁ। ଢାଲି ବେଲେ କିନି ଟିକେ ଝୋଲ୍ ନି କଲେ ନି ହୁଏନ, ଛୁଆମାନେ କେନ୍ତା ଖାଇବେ କହ? ଛୁଆମାନେ ବେଲେ ରିହାନର ନାନା ଆଉ ରିହାନ କରି ତ ଏକ ନମ୍ବର ଛୁଆ ଆଉ। ତ ତାଙ୍କର ଅଣ୍ଡା ବହୁତ ଫେଭରାଇଟ୍, ଦୁଇ ଜଣଙ୍କର ବହୁତ ହି ଫେଭରାଇଟ୍। ସେମାନେ କିନି ଯଦି ଅଣ୍ଡା ଆଉ ମାଂସ ଭିତରେ କାହାକେ ଚୁଜ୍ କରବ ବେଲେ କିନି ସେମାନେ ଅଣ୍ଡାକେ ଏକା ତାର୍ ମାନେ ଇଚ୍ଛା କରବେ। ସେ ଅଣ୍ଡା ବହୁତ ପସନ୍ଦ କରସି, ରିହାନ ବି ଆଉ ତାର୍ ନାନା ବି। ଭିଡ଼ିଓ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡ, ଆଉ ଭିଡ଼ିଓ ଭଲ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବେ। ଚ୍ୟାନେଲ୍ ଯେନ୍ମାନେ ନୂଆ ଥିବେ ସେମାନେ ସବସ୍କ୍ରାଇବ୍ କରିକରି ବେଲ୍ ଆଇକନ୍କେ ପ୍ରେସ୍ କରିନେବେ। ତ ମୋର୍ ଏନ୍ତା ନୂଆ ନୂଆ ଭିଡ଼ିଓ ମାନେ ଏନ୍ତା ନୋଟିଫିକେସନ୍ ଆପଣମାନକେ ପହଞ୍ଚି ପାରବା। ତ 5 ମିନିଟ୍ର ଲାଗି ଛାଡ଼ି ଦେଇଛେ ତାହାକେ। ସୋ ଫ୍ରେଣ୍ଡ, ଏଇଟା ଆମର୍ ତୁନ୍ଟା ହେଇଗଲା। ଆର୍ କିନି ଛୋଟ ବାବୁକେ ଟିକେ ଖାନା ଖୁଏଇ ଦଉଥିନି, ଯେନ୍ଟା କି ଦେଖି ପାରୁଥିବେ ଅଣ୍ଡା ଖୁଏଇ ଦଉଛେଁ। ଆଉ କିନି ଯେନ୍ଟା ବାଇଗନ୍ ପାତଲ୍ଘଣ୍ଟା ରନ୍ଧା ହେଇଥିଲା ସେଟା 12 ବଜେ କିନି କେହି ବି ନି ଖାଇ, ତ ସେଟା ରହିଯାଇଥିଲା ବେଲେ କିନି ବହୁତ ହି ଟେଷ୍ଟ ଲାଗୁଥିଲା ଫ୍ରେଣ୍ଡ, ମୁଇଁ ଖାଇଥିନି ବେଲେ 12 ବଜେ। ଆଉ କିନି ଏଇଟା ମୋର୍ ଛୋଟ ବାବୁକେ ଟିକେ ଖୁଏଇ ଦଉଛେଁ ଫ୍ରେଣ୍ଡ। ଆଉ ତ ଆଜିର ଭିଡ଼ିଓ ଏତ୍କି ଥିଲା ଫ୍ରେଣ୍ଡ, ରହିଲି, ବାଏ।